ହ୍ୟାଲୋ ଗାଇସ୍, କେନ୍ତା ଅଛ? ଭଲ୍ ଥିବ। ମୁଇଁ ତୁମର ଶୁଭମ ଜୋନ୍, ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ତ ଗାଇସ୍, ଯେନ୍ଟା କି ଏଖେନ୍ 4:30 ହେଲାନ, ଆଉ ଯେନ୍ଟା କି ମୁଇଁ ଭିଡ଼ିଓ ଅପଲୋଡ଼ ମାରିଦେଇଛେଁ। ଆର୍ ଯେନ୍ଟା କି ଅଧା ଘଣ୍ଟା ଭିତରେ ଯେନ୍ଟା କି ଭିଡ଼ିଓ ହେଇଯିବା କମ୍ପ୍ଲିଟ୍, ତ ପବ୍ଲିକରେ ଛାଡ଼ବି। ତ ଏଖେନ୍ ମୁଇଁ କାଣା କରୁଛେଁ ଦେଖ, ମାନେ ଟିକେ ଚଟପଟା ଜିନିଷ୍ ଖାଇବାର୍ ଲାଗି ମନ୍ ଲାଗୁଥିଲା ବୋଲେ ଖାଉଛେଁ ଆଉ। Oh my God! ଖାଇବି କହ, ବନାବି ଆଉ। ତ ଚલો, ମୁଇଁ କାଣା କାଣା ବନଉଛେଁ ଦେଖାବି ତୁମକୁ। ଯେନ୍ଟା କି ଅଟା ହେଲା, ଅଟା ଆଉ ଇଥିରେ ମୁଇଁ ଦେବି ନୁନ୍, ଚିନି ଆଉ କାଣା ଦେବି? ହଁ, ଏତ୍କି ନ। ଆଉ ପାଏନ୍ ଦେବି ଆଉ ଗୁଲବି ଇଟାକେ, ହେଲା। ତ ଚલો, ନୁନ୍ ଟିକେ ଆଉ ଇଏ କରା, थोड़ा सा नमक, ज़्यादा चीनी, मतलब स्वाद के अनुसार आपको कितना चीनी चाहिए उतना ही देना चीनी। ତାର୍ ବାଦରେ ଇଥି ଦେମା ଆମେ ପାନି। ତ ଟିକେ ଭଲସେ ଗୁଲୁଁ ଆଉ। ପାଏନ୍ ଟିକେ କମ୍ ହେଇଯାଇଥାଏ, ତ ପାଏନ୍ ଟିକେ ଦଉଁ, ଆର୍ ଟିକେ ଭଲସେ ଗୁଲି ଲାଗ୍ବା। ଭାଇ, ଏତେ ଜୋର ଜୁଏ ଜଲୁଛେ ନା, ପୁରା ଭୟଙ୍କର ହେ। ଏଟା ଗୁଟେ ଲଗେଇଛେଁ, ଆଉ ଏଟା ଆଉ ଗୁଟେ ହେଇଯିବା ଏଖେନ୍। ତ ମସ୍ତ ଫଟାଫଟ ଖାଏମା ଆଉ ଏଟା ହେଇସାରଲେ। ଭାଇ, ଗୁଟେଟା ଏନ୍ତା କିଛି ଦିଶୁଛେ, କେନ୍ତା କଲିଆ ହେଇଗଲା ପୁରା। ଏଟା ଟିକେ ଟିକେ ପୁଡ଼ି ଯାଇଛେ। ଆଉ ଗୁଟେଟା ଭଲ୍ ହେବା ସାୟଦ୍, ଦେଖୁଁ କେନ୍ତା ଦିଶବା ଯେ, କିଏ ଜାନିଛେ। A few moments later. କାଁଟା ଅଛେ? କୁକୁରା ଅଛେ। ମୋର୍ କଲିଆ କୁକୁରା ନି କୁପେ ଗୋ ଝିଅ। ଝିଅ ଗୋ। ମୋର୍ କଲିଆ କୁକୁରା ନି କୁପେ। ମୋର୍ କଲିଆ କୁକୁରା ନି କୁପେ। କୁକୁରେ? ହଁ। କେନ୍ତା ଗା? ନି କୁପେ। ତତେ ଚିହ୍ନ। ତ ଗାଇସ୍, ଯେନ୍ଟା କି ଆଜ୍ କେତେ, 18 ତାରିଖ, ଆଉ ଯେନ୍ଟା କି ତାକେ ନେଇ ଛାଡୁଛେଁ, ଇଟା ମୁଇଁ ଏଦେ ଭରତପୁର, ପିପେଲଗଞ୍ଜ ତଲେ ଇଟା ଯେନ୍ଟା କି ଭୁଜି ଚଲୁଛେ ତାଙ୍କର୍ ସ୍କୁଲ ଆଡ଼ର୍ ଛୁଆମାନର୍, 1 କ୍ଲାସ୍ ନୁ 5 କ୍ଲାସ୍ ମନର୍ ଛୁଆ। ତ ଇ ବେଟା ଝୁରି ମାରିକି ଭାଗିଥାଏ ବେଲେ ତାକେ ଖୁଜଲି ଆଉ ଇଟା ନେଇ ଛାଡୁଛେ। ଏଖେନ୍ 1:38 ହେଲାନ, ଆଉ ଇଟା ସେ ଆମର୍ ମାଇନ୍ସର ଇଏ ନ ଅଛେ। ଆଉ ତାକେ ପେଲା ଝୁରି ଗୁଟେ, ସେ ମୁଗରା ଝୁରି ହାତେ ଯେ ପୁରା କାନ୍ଦୁଥାଏ ବେଲେ ଗଧେ ଗୁଧା କରି ଆନଲି, ଏଟା ଏଖେନ୍ ନେଇ ଛାଡୁଛେଁ। ତ ଚଲ, ସେନର୍ କିଛି କିଛି କ୍ଲିପ୍ସ ଦେଖାବି। ଆଉ ସେନୁ ମୁଇଁ ଭାବୁଛେଁ ଯେ ଗାଧି ଗୁଧା କରି ପଲେଇ ଆଇବି। ତ ଯାଉଁ ସେନେକେ। ଲାଗଲା ଝୁରି ପେଲା ବେଲେ। କହ ଟିକେ। ହାତ କେ ଏତେ ଧରିଛେ। हाँ भाई। कैसी लगी? आगे स्वाद। କେନ୍ତା ଲାଗଲା? ହଁ, ହାତଟା ଯେ ପୁରା ଫୁଲି ଯାଇଛେ। ତ ଗାଇସ୍, ମୁଇଁ ପିକନିକ୍ ପଏଣ୍ଟକେ ତାଙ୍କର୍ ଛୁଆମାନର୍ ପହଞ୍ଚି ଗଲି କହ, ଆଉ ଯେନ୍ଟା କି ଗୁଟେ ନି କହେଁ ଏଟା ଥାଉ। ଆଉ ଇ ନେକା ହଉଛେ କହ ତାଙ୍କର୍ ଭୁଜିଟା। ଆଉ ଛୁଆକେ ସେ ନୂଆ ଦାଡ଼େ ବୁଲେଇକେ ନେଇଛନ୍, ରହ ମୁଇଁ ଦେଖଉଛେଁ। ଆଉ ଯେନ୍ଟା କି ମତେ ଗ୍ୟାଷ୍ଟ୍ରିକ୍ ହେଇଯାଇଛେ, ଆଉ କାଁ କରବି, ଇନୋ ଗୁଟେ ପିଇଲି ଜଷ୍ଟ ଏଖେନ୍। ପୁରା ଭୟଙ୍କର ହେ। କାଁ ହେଲା ଯେ କିଏ ଜାନିଛେ ରେ ଭାଇ, ପୁରା ଗ୍ୟାଷ୍ଟ୍ରିକ୍ ହେଇଯାଇଛେ ପୁରା। ପୁରା ଛାତିଟା ଜଲସି ପୁରା ଗୁହାରଟେ। ତ ଗାଇସ୍, ଏଟା ଯେନ୍ଟା କି ନି କହୁଥିଲି କେଁ, ଏଟା ଭରତପୁରର ପୁରା ତଲ୍ ଆଡ଼େ ହେଲା। ପିପେଲଗଞ୍ଜର ଏଟା ତଲ୍ ଦି ଅଛୁଁ ପୁରା। ପିପେଲଗଞ୍ଜର ଆଉ ତଲ୍ ଦି। ତ ହେଦି ଛୁଆ ଆଗରା ଅଛନ୍, ସେ ହେଦି। ଆଉ ମୁଇଁ ଯେନ୍ଟା କି ଇନ ଗାଧବି ଆଉ ଯିବି ଏଖେନ୍। ପୁରା ମାନେ ପିକନିକ୍ ପଏଣ୍ଟ କରା ଅଛେ କହ ବହୁତ। ଯଦି ଆସବାର୍ ଲାଗି ଚାହୁଁଛ ହେଲେ ଫୋନ୍ ବି କରିପାର। ଭୋକ୍ ଲାଗଲା ନା କି? ହଁ, ଲାଗୁଛେ। ତ ଭାଇ, ଯେନ୍ଟା କି ମୁଇଁ ଏଖେନ୍ ଗାଧବି, ଆଉ ଇନେ ଛୁଆଗୁରା ଆସିଥିଲେ ଆଉ ସେଗୁରା ପଲାଲେନ। କାଣା କହେସନ୍ କି ସେ ହେଟା ହେଉଛେ ପିପେଲ୍ ଗଛ୍, ସେ ହେଟା ବଡ଼୍ ଗଛଟା ଦିଶୁଛେ, ସେଟା ପିପେଲ୍ ଗଛ୍ ଏ। ଆଉ ସେନେ କରୁଛନ୍ କହୁଥିଲେ, ମୁଇଁ ସେନେ ଯାଇଥିଲି, ହେନୁ ଫେର୍ ଇଆଡ଼େ ଆନଲି, ଇଦି ଅଛନ୍। ତ ଗାଧସି ଆଉ ଭାଗବି ଆଉ। ତ ଗାଇସ୍, ମୁଇଁ ଏଖେନ୍ ଘର୍ ଭାଗୁଛେଁ କହ। ଇନୁ ଗୁଟେ ଜିନିଷ୍ ଥିଲା, ସେଟାକେ ମଦତ କରି ଲାଗଲି ଆଉ ମୁଇଁ ଏଟା ପଲାଉଛେଁ ଏଖେନ୍ ଘର୍। ଆଉ ଯେନ୍ଟା କି ଖାନା ପିନା କରବି ଆଉ, ଇମାନେ ତ କାଁ ଆଉ ଖାଇବ ଛୁଆମାନଙ୍କର। ତ ମୁଇଁ ଘର୍ ଭାଗସି। ତ ଘରେ ମାନେ ଏଇଟା ପୁରା ପିକନିକ୍ ପଏଣ୍ଟ ଏ। ଯଦି ଆସବାର୍ ଲାଗି ଚାହୁଁଛ, ଏଖେନ୍ ତ ଯେନ୍ଟା କି ଜାନୁଆରୀ ମାସ୍ ଥି ପୁରା ଭୟଙ୍କର ଭିଡ଼ ହେଇଯିବା ଏଇଟା ପୁରା ସବୁବେଳେ ଟୋଟାଲ। ଇହାଦେ ହେନା ପିପେଲ୍ ଗଛ ଅଛେ, ହେଟା ତ ମେନ୍ ଜାଗା। ଆଉ ଏଇଠି ପୁରା ପିକନିକ୍ ହିଁ ପିକନିକ୍ ଜାଗା ଅଛେ, ପୁରା ବହୁତ ଅଛେ। ତ ଯେ ଯେ ବି ଆସବାର୍ ଲାଗି ଚାହୁଁଛ, ପଲେଇ ଆସବ ଭରତପୁର ପୁରା ତଲ୍ ଆଡ଼େ। ମାନେ ଆମର୍ ଲୋକଟେକା ନୁ ପୁରା ଏଇ ଭରତପୁର ତକ୍ ପୁରା ପିକନିକ୍ ପଏଣ୍ଟ ଏ ଯେତେ। ତ ତ ଗାଇସ୍, ଆଜ୍ ସକାଲନୁ ଆଉ କିଛି ନି ବନେ ଭିଡ଼ିଓ। ଆଜ୍ 3 ଦିନ ହେଇଗଲାନ, ସବୁଦିନ ଟିକେ ଟିକେ ଭିଡ଼ିଓ ଅଛେ ଆଉ। ଆଉ ଯେନ୍ଟା କି ଏଖେନ୍ ମୁଇଁ ଖାଉଛେଁ, 2 ବଜଲାନ। ହେନ୍ତା ତ ନି ଯିବାର୍ ମୁଇଁ କାମ୍ ଧାମ୍ ଏଖେନ୍ ଆଉ। ତ ଗାଡ଼ି ଗୁଡ଼ା ଥିତା ଯେ କେନ୍ତି ଗୁଟେ ଯାଇକରି ବୁଲି ବୁଲା ହେଲେ ତ। ତ ଏଖେନ୍ ଖାନା ଖାଏସି, ଏଟା ରୁଟି ଆଉ ଏଟା କାଣା ଏଟା, ପାତଲ୍ ଖଟା ଆଉ ଏଟାକେ ଅମୃତଭଣ୍ଡାକେ ମିଶେଇ ଦେଇଛେଁ ମୁଇଁ। ଆଉ ଏକ ଚାପିଆ ଖାଇଦେବି। ଏଇ ତ ପେଟ୍ ଭିତରେ ମିଶବା। ତ ଗାଇସ୍, ଯେନ୍ଟା କି ଇଟା ମୋର୍ ଫୋନ୍ ନୁହେଁ, ଯେନ୍ଥି କି ମୁଇଁ ଇଟା ରେକର୍ଡିଂ କରୁଛେଁ, ଇଟା ମୋର୍ ଭାଇର ଫୋନ୍ ଏ। ଆଉ ଯେନ୍ଟା କି ଇଟା ମୋର୍ ଫୋନ୍ ଏ, ତ କ୍ୟାମେରା ଏଥି ବି ଏଖେନ୍ ଆଉ ଟୋଟାଲି ଭଲ୍ ନି ଆସବାର୍। ତ ଏଥି ମୁଇଁ ଏଖେନ୍ ଭିଡ଼ିଓ କିଛି ଏଡିଟିଂ କରଲି ବେଲେ ମୁଇଁ ଦେଖଲି ଏ ସାଲାରେ ଏନ୍ତା ଭିଡ଼ିଓ ଆସୁଛେ, ତ ପୁରା ଟୋଟାଲି ଭଲ୍ ନି ଆସବାର୍ ଏଖେନ୍ ମୋର୍ କ୍ୟାମେରାରେ। ଯେନ୍ଟା କି ତୁମେ ଜାନୁଥିବ କି ଫାଷ୍ଟ ଫାଷ୍ଟ ଯେନ୍ 3G mobile ବାହାରୁଥିଲା, ହେ ବେଲେ ଯେନ୍ତା ବାହାରୁଥାଏ, ହେନ୍ତା ଏଖେନ୍ ବ୍ୟାକ୍ କ୍ୟାମେରା ହେଇଗଲା। କାଁ ହେଲା ଯେ ମୁଇଁ ବି ନି ଜାନି। ପାଗଲ୍ ହେଇଯିବା। ତ ମୋବାଇଲ୍ ଗୁଟେ ଯେନ୍ତା ହେଲେ ବି ଘିନି ଲାଗ୍ବା ମତେ। ଗାଡ଼ି ତ ଘିନି ନି ହେଇ ପାରବାର୍ ଏଖେନ୍। କା'ଯେ କହେଲେ ନି ମିଲବାର୍, ଆଉ ସବୁ ରେଟ୍ କହୁଛନ୍ ଗାଡ଼ି। ମୁଇଁ ଗାଡ଼ି ଘିନବାର୍ ଲାଗି ସେ କଥାଟା କହୁଥିଲି ଆଉ। ତ ଗାଡ଼ି ଯେନ୍ଟା କି ଘିନବାର୍ ଅଛେ, ଘିନି ହେଇଯାଇଥିତା, ନୂଆଟା ଆନମୁ କହୁଥିଲୁ, ବାକି ନି ହେଇପାରଲା ଟିକେ ଆଉ। ଅର୍ଥ ଟିକେ କମ୍ ହେଇଗଲା। ତ ଏଖେନ୍ ଯେନ୍ଟା କି 6 ମାସ୍ ବାଦ୍ ଆନବି ଭାବୁଛେଁ ଆଉ ଗାଡ଼ି। ଆଚ୍ଛା। ତ ଯେନ୍ଟା କି ଏଖେନ୍ ମୁଇଁ ଜାନୁଆରୀ ମାସ୍ ନୁ ଫେର୍ ବାହାର୍ ଆଡ଼େ ପଲାବି, ହେ ହିସାବରେ ଅଛେଁ ଆଉ। ଇନେ ଦେଖଲି ଯେ ଆମର୍ ପାଖେ ପନ୍ତେ କାମ୍ କରଲେ କିଛି ଟୋଟାଲି ନି ପୁସାବାର୍ ନା କିଛି ନି। ନି ପୁସାବାର୍ କହେଲେ ମାନେ ଇନର୍ ପଏସାଟା ଆମ୍କେ 2 ଦିନେ 4 ଦିନେ ମିଲିଯିସି ନା ପଏସାଟା, ବେଲେ ସେ ପଏସାଟା ଆମର୍ ନେ ଆଏସି କି କାଣା ଗୁଟେ ଖଙ୍ଗି ଯାଇଥିବା ବେଲେ ସେନେ ପଏସାଟା ଏଖିନି ଲାଗିଯିସି। ତ ମାନେ ଟୋଟାଲି ଇଏ ନି ହେବାର୍ ଇନର୍ ପଏସାଥି। ବାକି କହେସନ୍ ଯେ ଇନେ ଥା ଆଉ 200 ଟଙ୍କା ପଛେ କମା, ଘରେ ଥା କହେସନ୍, ବାକି କାଁ କର୍ମା, ଘରେ ଥିଲେ ଫେର୍ ନି ହେ ନା, ମେନ୍ କଥାଟା ହେଟା ହଉଛେ। ତ ଜାନୁଆରୀ ମାସେ ଦେଖୁଁ ମୁଇଁ ଭାଗ୍ବି ହିସାବ୍ ଥି ତ ଅଛେଁ, ତ ଫେର୍ ପଲାବି ବାହାର୍ ଆଡ଼େ, ଗୁଟେ ଜାଗାଟେ ଯିବାର୍ ଲାଗି ତ ଭାବିଛେଁ, ତ ସେନେକେ ପଲାବି ଭାବୁଛେଁ ଆଉ। ତ ସେନୁ ଆସ୍ବି ଆଉ ଯେନ୍ଟା କି ନୂଆ ଗାଡ଼ି ଗୁଟେ ବାହାର୍ କରବି। ଗୁଟେ ଜିନିଷ୍ ଲାଗି ଆମର୍ ପ୍ରୋବ୍ଲେମ୍ ହେଇଗଲା କହ, ପଏସା ଟିକେ କିଛି କମ୍ ହେଇଗଲା, ଆଉ ଗୁଟେ ପ୍ରୋବ୍ଲେମ୍ ହେଇଗଲା ବେଲେ ସେଥିର୍ ଲାଗି ନି ଆନ୍ଲି। ଘରେ ଟିକେ ହେନ୍ତା ପ୍ରୋବ୍ଲେମ୍ ପଡ଼ିଗଲା ବେଲେ ସେଥି ଟିକେ ପଏସାଟା ପଲେଇଗଲା, ବେଲେ ଅଧା ପଏସା ଥି ଆଉ କାଣା ଆନବ? ହେନ୍ତା ହେଇଗଲା ଆଉ। ତ କାଁ କର୍ମା, ଇନର୍ ଇ ବ୍ଲଗ୍ଟା ଯେନ୍ଟା କି ମୋର୍ ପୁରା ଧୁନ୍ଦଲା ଧୁନ୍ଦଲା ଆସୁଛେ। ମତେ ଭିଡ଼ିଓ ଛାଡ଼ବାର୍ ଲାଗି ମନ୍ ନି ଲାଗ୍ବାର୍, ବାକି କାଁ କରବି, ଭିଡ଼ିଓ ନି ଛାଡ଼ଲେ ବି ନି ଚାଲେ ନା। ମୁଇଁ ପୁରା ମଜବୁରୀ ଥି ଅଛେଁ, ପୁରା ଯେନ୍ ମଜବୁରୀ। साला, ये दुख काहे खत्म नहीं होता बे? ଅଛେଁ ଯେ କହି ନାଇଁ ପାରେ। ତ I Hope କି ଭିଡ଼ିଓଟା ତୁମକେ ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍ ଆଉ ଗୁଟେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ ମୋର୍ ଭାଇ ମାନେ କି ମୋର୍ ଦଦା ମାନେ। ତ ଭଲ୍ ଭଲ୍ ଭିଡ଼ିଓ ଛାଡ଼ମା ଆଉ କାଁ କର୍ମା କହ, ମୋବାଇଲ୍ ତ ଭଲ୍ ନି ଥିଲେ ଆଉ କାଁ କର୍ବ। ତ ମୁଇଁ ଇନ ଭିଡ଼ିଓ ରଖଲି। Thanks for watching, bye.